ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ହେଲୋ, ହାଏ, ନମସ୍ତେ, ଭଲରେ ଥାଆନ୍ତୁ ସମସ୍ତେ। ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆରୁ ଆଜି ଆମର୍ ସକାଲର୍ ନାସ୍ତା ହେଇଛେ କାଣା ଦେଖୁନ୍ ତ, ଏଇଟା ପାଇସ୍ ଯେନ୍ କହେସନ୍, ପାଇସ୍ ସୁଜି। ବାକି ସୁଜିକେ କରସନ୍ ଯେ ମୁଇଁ ସିମିଆ ଟିକେ ବି ପକେଇ ଦେଇଛେଁ। ସୁଜି ଆଉ ସିମିଆର ମିକ୍ସ ପାଏସ୍ ଟିକେ ହେଇଛେ। ଆରୁ ଯେ ରୁଟି ପରେଟା ହେଇଛେ। ଇନେ ବୁଥି ବୁଥି ଖାଏବାର୍ ଲାଗି ଭଲ୍ ଲାଗ୍ସି ନା, ସେଥିର୍ ଲାଗି ମୁଇଁ ଏଇଟା ଆଜ୍ଞାକୁ ନେଇଦେବାର୍ ଲାଗି ବାଢ଼ୁଛେଁ। ଦିନେ ଦିନେ ଏନ୍ତା ଜିନିଷ୍ ମାନେ ଖାଏବାକେ ଇଚ୍ଛା ଲାଗ୍ସି କି ନି କହ ତ? ଠିକ୍ ଅଛେ, ମୋର୍ ଭିଡ଼ିଓକେ ଭଲ୍ ଲାଗିଥିବା ବେଲେ ଲାଇକ୍ ଟିକେ କରିବେ। ଏଟା ଆଜ୍ଞାକର୍ ଲାଗି ବାଢ଼ସିଁ ଏଇଟା ପରେଟା ଦୁଇ ପଟ୍ ଆରୁ ନେଇଦେମା ଗିନାଥି ପାଏସ୍ କରି, ସେ ଖାଏବେ। ଉପରେ ଅଛନ୍ ଖରାଥି। ପୁରା ନି କହନ ଯେନ୍ତା ଶୀତ୍ ହଉଛେ ଯେ ଆମର୍ ଇଆଡ଼େ ବଲାଙ୍ଗୀର ଡିଷ୍ଟ୍ରିକ୍ଟ ସାରା ହଉଥିବା କେନ୍ତା ଯେ ତ କହି ନି ପାରେ, କେନ୍ତା କରି ଜାନ୍ମା, କହି ନି ହୁଏ। ବାକି ତ ବହୁତ ଥଣ୍ଡା ହଉଛେ। କହେବେ ଯେନ୍ ମାନେ ଦେଖୁଛନ୍ ମୋର୍ ଭିଡ଼ିଓ ଟିକେ, ଶୀତ୍ ହଉଛେ କି କେନ୍ତା ଯେ ଟିକେ ପ୍ଲିଜ୍ ଟିକେ କହେବେ, ଜାନି ହେବା ସବୁଆଡ଼େ ଏକା ଏନ୍ତା ଶୀତ୍ ହଉଛେ ଆମର୍ ଓଡ଼ିଶା ସାରା ବୋଲିକରି ଜାନ୍ମା। ଭିଡ଼ିଓକେ ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରବେ, କମେଣ୍ଟ ଟେ ବି କରବେ। ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ।